ମତେ ମାରି ଯାଇଥିଲେ, ମୁଇଁ ପଳି ଯାଇଥିଲି ଗୋ ମା। ମନ ଦୁଖୀ କେବେ ନାଇଁ ଗଲା ରେ ମୋର, ମତେ ଜିନି ଖାଲି। ମରିଯାଏ, ତା ବେଲେ ସେ ପାଖକେ ଗାଁକେ ପ୍ରଶାସନ ଏତେବେଲ ପୁରା ଆସିକରି ଗାଁ ଲୋକକେ ହଇରାଣ କରିକରି ଜେଲ ପଠେଇ ଦେତା ନା। ମୁଇଁ ସିଧାସଳଖ ଇଟା ଚିତ୍ର ମୁଇଁ ଦେଖାବାକେ ଚାହୁଁଛେଁ। ଇଟା ଗୁଟେ ଯେଡ଼େ ବଡ଼ ବଲଦ ଇଟା ମରି ଯାଇଛେ, ଯେ ଇ ବଲଦ ପାଖେ ଯଦି ହାତୀ ମରିଥିତା ବେଲେ ଇ ଲୋକେ ଗଦା ଗଦା ଲୋକ, ପ୍ରଶାସନ, ପ୍ରଶାସକ ବ୍ୟବସ୍ଥା ପହଞ୍ଚି ପାରତା। କିନ୍ତୁ ବାସ୍ତବିକ କ୍ଷେତ୍ରରେ ଜଣେ ସାଧାରଣ ଗୁଟେ ଗରିବ ଲୋକର ଚାଷୀର ଯଦି ବଲଦ ଯଦି ମରି ଯାଇଛେ, ସେ ପାଖେ ଏବେ ତକ୍ କୌଣସି ପ୍ରଶାସନ ନାଇଁ ଆସବାର୍ ତାଲ। ତ ଇତାର ପ୍ରତି ଆଗାମୀ ଦିନରେ ଯଦି ଇତାର ପ୍ରତି ଯଦି ନ୍ୟାୟ ନି ଦେବେ, ପରିବାର ପ୍ରତି ନ୍ୟାୟ ଯଦି ନି ଦେବେ, ଆର୍ ପରିବାର ପ୍ରତି କ୍ଷତିପୂରଣ ଯଦି ନି ଦେବେ, ଲଗାତାର ଆମେ ପ୍ରଶାସନର ବିରୋଧରେ ଖବର ପ୍ରସାରଣ କରୁଥିମୁ, ପ୍ରଶାସନକେ କହୁଥିମୁ, ଲୋକଲୋଚନକେ ଆଣୁଥିମୁ। ଆଉ ନିଶ୍ଚିତ ଭାବରେ ଏଇ ଅଞ୍ଚଳରୁ କେବେ ହାତୀ ଯିବା, ଆଉ ଆଗାମୀ ଦିନରେ ଜଙ୍ଗଲ ବିଭାଗ ସଚେତନ ହେବେ, ଜଙ୍ଗଲ ବିଭାଗ କେନ୍ତା କରି ଘଉଡ଼ାବେ, ଆଉ ଆଗାମୀ ଦିନରେ ତାର ଉପରେ କେନ୍ତା କରି ଜନଜୀବନ ମାନେ ଭଲ କରି ରହବା, ସେ ତାର ଉପରେ ଆମେ କାମନା କରୁଛୁ। ସରକାର ଲୋକମାନେ ନି ଆସବାର ଏତ୍କି ବେଲ? ଏତ୍କି ବେଲ ନି ଆସବାର ଲୋକମାନେ, ଆର୍ ହେ ହାତୀକେ ମାରିଦେଲେ କୁଦି ଏତେ ନା କିନି। ହାତୀକେ ଯଦି ତମେ ମାରିଦେବ ବୋଲେ ମାରିଦେଲେ କୁଦି ଏତେ କିନି। ଆର୍ ଆମେ ଏତ୍କି ମରୁଛୁଁ, ପରିବାର, ହଲ୍ ବଳଦ ଘର ଦୁଆର ସବୁ ଧସି ଗଲା ଯେ କେନ୍ତା ସରକାର ନି ଦେଖି ପାରବା। ହାତୀ କେତେଟା ବାରି ଅଛନ୍ କିଛି ଜାଣିଛ କେଁ ଗୋ? ହାତୀ 30-40 ପଟେ ଆସି ଗୋ। ହଁ, ଯେ ଏଇଟା କପାକେ ମାରି ଦେଇଛେ। ହଇ, କପାକେ ମାରି ଦେଇଛେ। ଆର୍ ବଲଦକେ କେନ୍ତା କରିଛେ? ବଲଦକେ ଟଣ୍ଟାକେ ମାରି ଦେଲା ଗୋ, ଆର୍ ପଟକି ଦେଲା। ବଲଦ ମରିଗଲା? ହଇ, ମରିଗଲା। ଆମେ ଦେଖୁଥିନୁ ଆର୍। ଓହୋ, ଦେଖୁଥିଲ, ଆର୍ କିଛି ତମେ କିଛି ନି କରି। ଯେ ଯୁଆ ଜଲେଇଥିନୁ, ଯେ ବି କାମ ନି ଦେଲା। ଯେ ଇ ବଲଦ ମରିଗଲା ପରେ କୌଣସି ଲୋକ ନି ଆସବାର? ନି ଆସବାର କୌଣସି ଲୋକ। ହାତୀ ମରିଗଲେ? ହାତୀ ମରିଗଲେ ଏତେ ନର୍ଦି ଏତେ। ଏ ବୁଆ ମାରିଦେଲେ ବୋଲିକରି ଆମକେ ଜେଲକେ ନି ଯେତେ ନା ଏତ୍କି ବେଲ। ଆର୍ କରତେ ନା। ହାତୀ ମାରିଦେଲା ବୋଲି ଜେଲକେ ଯେତେ ନା? ହଏ। ଆର୍ ଆମେ ମରିଛୁଁ, ବଲଦ ମରୁଛି, କିଛି ନି। ସରକାର ଜାନି ନି ପାରବାର, ଶୁନି ନି ପାରବାର ଏତ୍କି ବେଲ। ତେବେ ଆମେ ନିହାତି ଭାବରେ ଦେଖମା, ଯଦି ଇ ଜାଗାରେ ଯଦି ହାତୀ ଗୁଟେ ମରିଯିବା ବେଲେ ଇଛନ୍ ଫରେଷ୍ଟ ବାଲେ ଆର୍ ପୋଲିସ ବାଲେ ସାଙ୍ଗେ ସାଙ୍ଗେ ଆସିକରି ସେ ଅଞ୍ଚଳର ଆଦିବାସୀ ଲୋକ, ସେ ଅଞ୍ଚଳର ଗରିବ ଲୋକକେ ବାନ୍ଧିକରି ଜେଲ ପଠେଇ ଦେତେ। କିନ୍ତୁ କେତେବେଲେ ନି ଯେତେ ନା? ଏତ୍କି ବେଲ କି ରହେତେ କେଁ? ତେବେ କିନ୍ତୁ ଗୁଟେ ବଲଦକୁ ହାତୀ ମାରି ଦେଇଥିବା ଅଭିଯୋଗ ହେଇଛେ। ଆପଣ ବି ଭିଏସ୍ ଅଫିସ ତରଫରୁ ଆପଣ ତୁରେକେଲାରୁ ଆଇସନ୍, କାଣା କହେବେ ଏବଂ ପରିବାରକୁ କେନ୍ତା କରି କ୍ଷତିପୂରଣ ହେବା? ଯେହେତୁ ଆମେ ଗୋଟେ ଖବର ପାଇଲୁ ଯେ ଏମିତି ଉପାନ୍ତ ଅଞ୍ଚଳରେ ଗୋଟେ ବଲଦକେ ହାତୀ ମାରି ଦେଇଛେ। ଆଜ୍ଞା। ଆମେ ଇହାଦେ ଏଟାର ପୋଷ୍ଟମର୍ଟମ ଏକ୍ଜାମିନେସନ କରମୁ, ଆଉ ଯେନ୍ଟା ଆମର ରିପୋର୍ଟ ବାହାରବା, ସେଇ ହିସାବରେ ଗଭର୍ଣ୍ଣମେଣ୍ଟ ତରଫରୁ ଯାହା ଯେନ୍ତା କରିହେବା ସାହାଯ୍ୟ, ଆମେ ଚେଷ୍ଟା କରମୁ ଲୋକମାନଙ୍କୁ ସେଟା ମିଲୁ ବୋଲି। ସାର୍, ହାତୀ ଅଞ୍ଚଳରେ ଗାଈ ବଲଦକେ ମାରି ଦଉଛେ, ଜନଜୀବନ ନଷ୍ଟ କରୁଛେ। ଦେଖୁନ୍, ତ ତାର ଉପରେ କାଣା? ଯେହେତୁ ଏଇଟା ଗୋଟେ ଜଙ୍ଗଲି ଅଞ୍ଚଳ, ହାତୀମାନେ ଇନକେ ଆସବେ। ଏଇଟା ଯେନ୍ ଜାଗାରେ ମାନେ ଲୋକମାନେ ବସିଛନ୍, ଇ ଜାଗାଟା ଜଙ୍ଗଲ ଭିତରେ ଯେହେତୁ ରହୁଛେ, ହାତୀମାନେ ଯେନ୍ତା ହେଲେ ବି ଆସବେ, ଇ ବିପଦ ତ ସଦାବେଲେ ରହେବା। ରହେବା, ହଁ। ଲୋକମାନଙ୍କୁ ଏଇଟା ମୋର ଏଇଟା ରହେବା, ମାନେ କାଣା କହେସନ୍ ଏଇଟା ଆମର ଯେନ୍ ସତର୍କ ରହେବାର ଲାଗି ଗୋଟେ ଉପଦେଶ ରହେବା ଯେ ଲୋକମାନେ ଟିକେ ସତର୍କ ରହୁନ୍, ତାଙ୍କର ଗାଈ ଦାମୁନ ମାନକେ ଏନ୍ତା ବାନ୍ଧି କରି ରଖି ଦେଇଥିଲେ ଏଇଟାକେ ଏନ୍ତା ଅସୁବିଧା ହେଲା, ସେ ଜିନିଷ ଟିକେ ଯେତେ ସମୟ ଯାଏଁ ହାତୀମାନେ ଇନ ଅଛନ୍, ସେମାନଙ୍କୁ ତାଙ୍କର ଜୀବନ ବଞ୍ଚାବାର ଲାଗି ଗୋଟେ ସୁଯୋଗ ମିଲବାର କଥା। ଏଇଟା କେତେ ଦିନ ଭିତରେ କ୍ଷତିପୂରଣ କାଣା କିଛି ଆସର ହେଇପାରବା? ଦେଖୁନ୍, ଆମେ ତ ଆଜି ଆମର ଯେନ୍ କାମ ଅଛେ, ଆମେ ଏଇଟା କରିଦଉଛୁ। ସରକାରୀ ଯେନ୍ ତାର କଲକବିଜା ଅଛେ, ତାର ହିସାବରେ ଚାଲବା। ଏମାନଙ୍କୁ ଯେନ୍ଟା ସାହାଯ୍ୟ ମିଲବାର କଥା, ଉଚିତ ଯେନ୍ଟା, ସେମାନେ ଯେନ୍ତା ହେଲେ ପାଇବେ। ଲଗାତାର ଭାବରେ ଗଜରାଜର ଉତ୍ପାତ ବା ହାତୀର ଉତ୍ପାତ ଦେଖବାକେ ମିଲିଛେ ଉପାନ୍ତ ଅଞ୍ଚଳରେ, ଯେନ୍ଟା କି ଜଙ୍ଗଲ ପାଖାପାଖି ଯେନ୍ ମାନେ ଗାଁ ମାନେ କନେକ୍ଟ ହେଇଛେ, ଲୋକାଲ ଏରିଆ ମାନେ ଯେନ୍ଟା କି ଉପାନ୍ତ ଆଦିବାସୀ ଅଧ୍ୟୁଷିତ ଅଞ୍ଚଳରେ ଆମେ ସେହି ଅଞ୍ଚଳରେ ଅଛୁ, ଲଗାତାର ଅଛୁ, ଯେନ୍ଟା କି ମଖଣ ଅଞ୍ଚଳରେ ଗତ 2-3 ଦିନ ଆଗରୁ ଆମେ ଖବର ପ୍ରସାରଣ କରୁଛୁ ଏବଂ ଡିଏଫ୍ଓ ସାଙ୍ଗେ ବି ଆଲୋଚନା କରୁଛୁ। ଆଉ ଆଲୋଚନା କଲା ପରେ ବିଭାଗ ତରଫରୁ କୌଣସି କାର୍ଯ୍ୟାନୁଷ୍ଠାନ ନି ନେବାର ଏବଂ କାର୍ଯ୍ୟାନୁଷ୍ଠାନ ନି ନେବାର ସଙ୍ଗେ ଲୋକଙ୍କର ଧନ ଜୀବନ ନଷ୍ଟ ହଉଛେ। ଆପଣମାନେ ସିଧାସଳଖ ଦେଖୁଛନ୍, ଇଟା ମୁଇଁ ମୋର ସହଯୋଗୀ ଦେଖାବାକେ ଚାହୁଁଛେ। ଇଟା ଗୁଟେ ଉପାନ୍ତ ଅଞ୍ଚଳର ଘର, ଯେନ୍ଟା କି ଲୋକମାନେ ଇନେ ରହୁଛନ୍, ଚାଷବାସ କରି ଖାଉଛନ୍, ଆଉ କପା କରୁଛନ୍, ଧାନ କରିଛନ୍, ସବୁ ଛେନ୍ ଘର ମାନେ ଅଛେ, ସବୁ ଭାଙ୍ଗି ଯାଇଛେ। ଗାଁ ଲୋକ ସମସ୍ତେ ଅଛନ୍, ସମସ୍ତେ ଡରିକରି ଅଛନ୍, ନିରାଶ ହେଇକରି ଅଛନ୍। ମୁଇଁ ସିଧାସଳଖ ଦେଖାବାକେ ଚାହୁଁଛେ ଯେ ଇଆଡ଼େ ଧାନ ମାନକେ ବି ହାତୀ ଖାଇ ଦେଇଛେ, ଆଉ ଧାନ ମାନକେ ନଷ୍ଟ କରିଦେଇଛେ, ଆଉ ବାସନ କୁସନ ସବୁ ନଷ୍ଟ କରିଦେଇଛେ, ଆଉ ଚାଉଲ ଦାଲିକେ ସବୁ ନଷ୍ଟ କରିଦେ। ଏଟା ଆପଣ ଦେଖନ୍, ଘର ଦୁଆର ବି ସବୁ ଭାଙ୍ଗି ଦେଇଛେ। ଏଟା ଯେତେ ସାମାନ ଅଛେ, ଯେତେ ବ୍ୟବହୃତ ସାମାନ ଅଛେ, ସବୁ ସାମାନକେ ଭାଙ୍ଗି ଦେଇଛେ। ଆଉ ଆମର ସଙ୍ଗେ ସେ ଲୋକମାନେ ବି ଅଛନ୍। ଆପଣ କେତେବେଲେ ହାତୀ ଆସଲା ଆଜ୍ଞା? କାଲି ପରଦିନ 2:30 ବଜେ ହାତୀ ଆସଲା। ହଁ, ନାଇଁ, କାଲି ଇଟା କେବେ ଭାଙ୍ଗଲା ଇଟା? କହୁଛେଁ। ପରଦିନ ଆସଲା, ଘର ଅଧା ଭାଙ୍ଗିଦେଲା, ଧାନ ହେଲେ ଗଦା ହେଇଥିଲା, 40-50 ପକେଟ, ଅଧା ଖାଇଲା, ଚଉଲ ତିନି ଚାରି ପକେଟ ଥିଲା, ସେଟା ଖାଇଦେଲା, ଆର୍ ପନିପରିବା କେତେ ଥିଲା, କପଡ଼ା ଲତା ସବୁ ମାରି ମୁଡ଼ା ଫିକିଦେଲା, ଗଞ୍ଜ ବାର୍ତନ ମାରିକି ଫିକିଦେଲା। ଆର୍ ଆଜି ରାତି ଯେନ୍ ଆସଲା, ଅଧା ଧାନ ଯେନ୍ ବଚିଥିଲା, ସେ ଧାନକେ ସବୁ ଖାଇକରି ଇ ଘରକେ ଉଧରେଇ ଦେଲା, ଉଧରେଇ ଦେଇଛେ। ଆର୍ ବଲଦ ଗୁଟେ ବି ମାରି ଦେଇଛେ, ଗାଡ଼ି ଦୁଇଟା ଥିଲା, ସେ ଗାଡ଼ିକେ ମାରି ଦେଇଛେ। ଆପଣ କେତେ କ୍ଷତି ହେଇଛେ ଏଇଟା ପାଖାପାଖି? ମୋର୍ ଦେଖନ୍ ଆଜ୍ଞା, ଏଇଟା ତ ମୋର୍ ତ 40-50 ପକେଟ ଧାନ ଥିଲା, ଆର୍ ଫେର୍ ମୋର୍ ବଲଦ ଗୁଟେ ମାରି ଦେଇଛେ, ଆର୍ ମୋର୍ ଚଉଲ ବି ଖାଇଦେଲା, ମୋର୍ ଘରକେ ଉଧରେଇ ଦେଲା। ବେଲେ ଭାବନ୍, ଚାର୍ ଚାର୍ ପାଞ୍ଚ ପାଞ୍ଚ ବଖରା ଘର ବନେଇ। ଯେତେବେଲେ ଲୋକ, ଆମେ ଯଦି ଦେଖମା, ଯେତେବେଲେ ଲୋକ ଗାଁରେ ରହୁଛନ୍, ଗାଁ ଭିତରକେ ହାତୀ ପଶି ଯାଉଛେ। ଆପଣ ମାନେ ଜଙ୍ଗଲ ଭିତରେ ପୁରା ଗୁଟେ ରିସ୍କ ନେଇକରି ଅଛନ୍, ଜଙ୍ଗଲ ଭିତରେ ତ ପାଖାପାଖି ହାତୀ ଆସବା। ଆଜ୍ଞା। ସେ ହିସାବରେ ଆପଣ ପ୍ରସ୍ତୁତ ହେଇକରି ରହବାକେ ପଡବା। ନାଇଁ, ସେ ହିସାବ ପ୍ରସ୍ତୁତ ହେଇକି ରହୁଛନ୍ ନା, ତ ସେ ମାନବାର ନାଇଁ ନା, ଡଗା ଦେଲେ ବି ମାନବାର ନାଇଁ କି ତାକେ ଯେନ୍ଟା କହିଲେ ବି ସେ ଶୁନବାର ନାଇଁ। ସେ ରାଗରେ ଅଛେ ଆରେ ପୁରା। କେତେଟା ହାତୀ ପାଖାପାଖି ଆସିଥିଲେ? 32-33ଟା ଥିଲେ। ହଁ, ପୁରା ରାତି। ହଁ, ରାତି ନେ ଛୁଆ ହାତୀ ଚାର୍ ପଟ ଅଛେ। ହଁ, ଜଙ୍ଗଲ ବିଭାଗ? ଜଙ୍ଗଲ ବିଭାଗ ବାଲେ ବି ଆସିଥିଲେ, ପରଦିନ ବି ଆସିଥିଲେ, ଆଜ୍ ବି ଆସିଥିଲେ। ସେମାନେ କିଛି ତାର ଶୁନାଗତ କିଛି ନି ଶୁନବାର। ଆଜି କାଣା କାଣା ଆପଣଙ୍କର କ୍ଷତି କରିଛେ ହାତୀ? ମୋର୍ ଧାନ ଚଉଲ କ୍ଷତି କଲା, ଘର ଦ୍ୱାର ଉଧରେଇ ଦେଲା, ଗଞ୍ଜ ଖୁରି ବର୍ତନ ବାସନ ସବୁ ମାରିଦେଲା, ଗାଡ଼ି ବି ଦୁଇଟା ଉଡ଼େଇ ଦେଲା। ଆରେ ଏକରେ ଦେଖ, କପା ବି ସବୁ ଗଲା, ଆର୍ ବଲଦ ପଟେ ବି ହାତୀ ମାରିଦେଲା ଯେ ବଲଦ ପଟେ ବି ମରିଗଲା। ଧରେଇଛନ୍, ଏଟା କେନ୍ତା କରୁଛନ୍? ଏଇଟା ଜୁଏର ବାବଦରେ ହାତୀ ନେଇ ଆସେ ବୋଲିକିରି କହେଲା କେ, ଦୁଇ ତିନ୍ ଠାନ୍ ଜୁଏ ଧରେଇଛନ୍। ହଁ, ହଁ। ତିନ୍ ଠାନ୍ ଖଣ୍ଡେ ଧରେନୁ, ଆର୍ ସେ ପଛ୍ ଆଡ଼କେ ଗୁଟେ ଠାନ୍ ଜଲେଇଥିଲୁ। ଘର ଦ୍ୱାର ଭାଙ୍ଗିଛେ, କାଣା କହେବେ ସରକାରକେ? ସରକାର ଯଦି ମକେ କିଛି ନାଇଁ ଦେଲେ, ମୋର ଏଡ଼େ ବଡ଼ ପରିବାର, 20ଟା କୁଟୁମ୍ବ ଅଛେ, ବେଲେ କେନ୍ତା କରି ଚଲମି? ମୋର୍ ଠାନେ ତ ଆର୍ କିଛି ନା, ଧାନ। ଆପଣଙ୍କର ନାଁ କାଣା? ଜିତେନ୍ଦ୍ର ପ୍ରଧାନ। କେନ୍ ଗାଁ? ଜାମକି, ଜାମବସପଡ଼ା। ତୁରେକେଲା ଥାନା, ତୁରେକେଲା ବ୍ଲକ, ଜିଲ୍ଲା ବଲାଙ୍ଗୀର। ତେବେ ଆମେ ବିଶେଷ କରି ଆମେ ଯଦି ଦେଖମା, ଉପାନ୍ତ ଅଞ୍ଚଳରେ ହାତୀ ଉପଦ୍ରବ ହଉଛେ। ଆପଣ ଦେଖନ୍, ଇ କପା ଗୁଟେ ଚାଷୀ କେତେ ମୁସ୍କିଲରେ କରିଥିଲା ଏବଂ କପା ଯେତେବେଲେ କରିଛେ, ଅନେକ ସମୟରେ ଅଧିକ ଟଙ୍କା ଖର୍ଚ୍ଚ ହେଇଛେ। କପା କରିକିରି ସେ ଦୁଇ ପଇସା ଆମଦାନୀ କରବାକେ ଯେତେବେଲେ ଚେଷ୍ଟା କରୁଛେ, କପା ପୁରା କପାକେ ସବୁ ଖାଇ ଦେଇଛେ, ଭାଙ୍ଗି ଦେଇଛେ। ଇଟା ସିଧା ଦେଖବେ, ପୁରା ଧୋବ୍ ଛୁଟି ଯାଉଛେ। ଦେଖନ୍, ଆପଣ ଦେଖନ୍, ପୁରା ଧୋବ୍ ଦିଶୁଛେ, ଯେନ୍ଟା କି ଚାଷୀର୍ ମୁହେଁ କନ୍ଦନା ପଡ଼ିଛେ। ଆମେ ଆଉ ବି ଲୋକଙ୍କର ପ୍ରତିକ୍ରିୟା ନେମା, ଯେନ୍ଟା କି ଲୋକମାନେ ଏବେ ବି ଡରିକରି ଅଛନ୍। ଇ କପା ସବୁ ଭାଙ୍ଗି ଦେଇଛେ, କପା ମାନେ ପୁରା ପଡ଼ି ଯାଇଛେ, ଯେନ୍ କପା କି କେତେ ମେହନତ କରିକିରି, କେତେ ଟଙ୍କା ଖର୍ଚ୍ଚ କରିକିରି କରିଛନ୍, ଆଉ ବସ୍ତା ମାନକେ ଭରା ହେଇଥିଲା ସବୁ। ମା ମାନେ ଫେର୍ ଯେନ୍ କପା ମାନକେ ହାତୀ ଖେଇ ଦେଇଛେ, ମାରି ଦେଇଛେ, ସେଟାକେ ଫେର୍ ମା ମାନେ ଗୋଟଉଛନ୍, ଫେର୍ ଗୁଟେ ଜାଗାରେ ସଂଗ୍ରହ କରୁଛନ୍, ପୁରା ହଇରାଣ ହେଇଯାଉଛନ୍। ଇ ପ୍ରକାର ଗୁଟେ ଚାଷୀ ମାନଙ୍କର କେତେ ହଇରାଣ ହେଇକିରି ସେମାନେ କପା କରିଛନ୍। ବଡ଼ମା, କେତେ ବାରି କପା କରିଥିଲ ଗୋ ମା? ଏଟା 10 ପାକେଟ। ହେଁ? 10 ପାକେଟ କରିଥିଲି। ଇଟା କେତେ ବାରି ଖାଇ ଦେଇଛେ ଏଇଟା? ଏଟା ହେବା 20 ପାକେଟ। ଖାଇଛନ୍। ଆଉ ଇଟା ଏତେ ବଡ଼ ବଲଦ ମରି ଯାଇଛେ, ଯେନ୍ଟା କି ପରିବାର କେନ୍ତା ଦୁଃଖରେ ଅଛନ୍, ଆପଣ ଦେଖୁଛନ୍। ଏ ନାକ୍ ଆଡ଼େ ତାର୍ ବାହାରୁଛେ, ଯେତେବେଲେ ସେ ମରବା ଆଗରୁ ଯେତେବେଲେ ତାର୍ କିଛି ଫେଣ ବାହାରୁଛେ, ମୁଇଁ ସେଟା ବି ଦେଖାବାକେ ଚାହୁଁଛେ, ମୋର୍ ସହଯୋଗୀ ଦେଖାବେ ଯେ ଫେଣ ବାହାରୁଛେ, ଯେନ୍ଟା କି ଅଲମୋଷ୍ଟ ଆମେ ଯଦି ଦେଖମା ପୁରାପୁରି ଜୀବନ ଚାଲିଗଲାନ। ଆଉ ହଁ, ତାର୍ ପଛେ ଯେନ୍ ଭିତରେ ଫେଣ ବାହାରୁଛେ, ଏତେ ବଡ଼ ବଲଦ, ଏଟା ପେଟ୍ ଫୁଲଲା ପରେ ସିଆଡ଼େ ଫେଣ ବାହାରୁଛେ। ଏତେ ବଡ଼ ବଲଦ ଆପଣ ଏଟା ଦେଖୁଛନ୍, ଏଟା ପୁରା ପେଟ୍ ଫୁଲି ଦେଇଛେ, ଏଟା ଏତେ ବଡ଼ ବଲଦକୁ ମାରି ଦେଇଛେ, ଆଉ ତାର୍ ଟଟାରେ ଆରୁ ଏଡ଼େ ବଡ଼ା ସେ ପରିବାରକେ ମୁଇଁ କେନ୍ତା କରି ପୁଷମି? ଦେଖୁନ୍, ସଭେ ସମସ୍ତଙ୍କର ଆଖିରେ ଆଁସୁ ବହୁଛେ, ଯେନ୍ଟା କି ବହୁତ ମେହନତରେ ଦାଦନ ଯାଇକରି ଗାଈ ବଲଦ କିଣିଥିଲେ, ଦାଦନ ଯାଇକରି ଚାଷ କରିଥିଲେ, 6 ମାସ ବାହାରେ ରାଜ୍ୟରେ ଯାଇକରି କାମ ଧନ୍ଦା କରିକରି ଚାଷ କରିଥିଲେ। ଆପଣ ଦେଖୁନ୍, ସବୁ କପାକେ ବରବାଦ କରିଦେଇଛେ ହାତୀ। ଆଉ ବି କିଛି ଲୋକ ଅଛନ୍, ଇଟା ଦେଖୁନ୍, ଆଉ ଗୁଟେ ବଡ଼ମା, କେତେ ବାରି କରିଥିଲ ଗୋ ଇଟା ଚାଷ, କେତେ କରିଥିଲ? 10 ପାକିଟ୍। 10 ପାକିଟ୍ କପା ଯେ ଇଟା ପୁରା ମାରି ଦେଇଛେ ସବୁ। ମାରି ଦେଇଛନ୍, ବିଛି ଦେଇଛନ୍, ହଁ। ଘର ଦୁଆର ଭାଙ୍ଗି ଦେଇଛନ୍। ହଁ। ଆଉ ବର୍ତନ ବାସନ ସବୁ ଭାଙ୍ଗି ଦେଇଛନ୍, ଚଉଲ ଶାଗ ସବୁ ଖେଇ କେତେବେଲେ ଆସଲା ହାତୀ ଇଟା? 6 ବଜେ। ଆଉ ବଲଦ ଗୁଟକେ ମାରି ଦେଇଛେ? ବଲଦ ଗୁଟେକେ ମାରି ଦେଇଛନ୍। ଆମକେ ସାହାଯ୍ୟ କିଛି ଗୁଟେ ହେବେ ବେଲେ ତ ଚଲମୁ। ସରକାର ସହଯୋଗ କଲେ ଆମେ ଚଲମୁ। ହାତୀ, ସରକାର, ଲୋକ ମାନେ ନି ଆସବାର ଏତ୍କି ବେଲ ତ? ଏତ୍କି ବେଲ ନି ଆସବାର ଲୋକ ମାନେ, ଆର୍ ହେ ହାତୀକେ ମାରିଦେଲେ କୁଦି ଏତେ ନା କିନି। ହାତୀକେ ଯଦି ତମେ ମାରିଦେବ ବୋଲେ ମାରିଦେଲେ କୁଦି ଏତେ କିନି। ଆର୍ ଆମେ ଏତ୍କି ମରୁଛୁଁ ପରିବାର, ହଲ୍ ବଲଦ ଘର ଦୁଆର ସବୁ ଧସି ଗଲା ଯେ କେନ୍ତା ସରକାର ନି ଦେଖି ପାରବା? ହାତୀ କେତେଟା ବାରି ଅଛନ୍ କିଛି ଜାଣିଛ କେଁ ଗୋ? ହାତୀ 30-40 ପଟେ ଆସି ଗୋ। ହଁ, ଯେ ଇଟା କପାକେ ମାରି ଦେଇଛେ। ହଇ, କପାକେ ମାରି ଦେଇଛେ। ଆର୍ ବଲଦକେ କେନ୍ତା କରିଛେ? ବଲଦକେ ଟଣ୍ଟାକେ ମାରି ଦେଲା ଗୋ, ଆର୍ ପଟକି ଦେଲା। ବଲଦ ମରିଗଲା? ହଇ, ମରିଗଲା। ଆମେ ଦେଖୁଥିନୁ ଆର୍। ଓହୋ, ଦେଖୁଥିଲ, ଆର୍ କିଛି ତମେ କିଛି ନି କରି। ଜୁଏ ଜୁଆ ଜଲେଇଥିନୁ, ଜୁଏ ବି କାମ ନି ଦେଲା। ଯେ ଇ ବଲଦ ମରିଗଲା ପରେ କୌଣସି ଲୋକ ନି ଆସବାର? ନି ଆସବାର କୌଣସି ଲୋକ। ହାତୀ ମରିଗଲେ? ହାତୀ ମରିଗଲେ ଏତେ, ନର୍ଦି ଏତେ। ଏ ବୁଆ ମାରିଦେଲେ ବୋଲିକରି ଆମକେ ଜେଲକେ ନେଇ ଯେତେ ନା ଏତ୍କି ବେଲ। ଆର୍ କରତେ ନା। ହାତୀ ମାରିଦେଲା ବୋଲି ଜେଲକେ ଯେତେ ନା? ହଏ। ଆର୍ ଆମେ ମରିଛୁଁ, ବଲଦ ମରୁଛି, କିଛି ନି। ସରକାର ଜାନି ନି ପାରବାର, ଶୁନି ନି ପାରବାର ଏତ୍କି ବେଲ। ତେବେ ଆମେ ନିହାତି ଭାବରେ ଦେଖମା, ଯଦି ଇ ଜାଗାରେ ଯଦି ହାତୀ ଗୁଟେ ମରିଯିବା ବେଲେ ଇଛନ୍ ଫରେଷ୍ଟ ବାଲେ ଆର୍ ପୋଲିସ ବାଲେ ସାଙ୍ଗେ ସାଙ୍ଗେ ଆସିକରି ସେ ଅଞ୍ଚଳର ଆଦିବାସୀ ଲୋକ, ସେ ଅଞ୍ଚଳର ଗରିବ ଲୋକକେ ବାନ୍ଧିକରି ଜେଲ ପଠେଇ ଦେତେ। କିନ୍ତୁ କେତେବେଲେ ନି ଯେତେ ନା? ଏତ୍କି ବେଲ କି ରହେତେ କେଁ? ତେବେ କିନ୍ତୁ ଗୁଟେ କଥା ଯେ ଦେଖମା, ଇ ଅଞ୍ଚଳରେ ଯେତେବେଲେ ବଲଦ ମରି ଯାଉଛେ, ଯେତେବେଲେ ମଣିଷକୁ ଆଘାତ କରୁଛେ, ଯେତେବେଲେ ମଣିଷକେ ଆକ୍ରମଣ କରୁଛେ, ପ୍ରଶାସନର ବା ବିଭାଗର କୌଣସି ଧ୍ୟାନ ନି ନା। ତ ଇଟା ନିହାତି ଭାବରେ ବହୁତ ଦୁଃଖର କଥା ଅଛେ। ଆଉ କେନ୍ ପାଖେ ବଲଦ ମରି ଯାଇଛେ ଇଟା? ସିଆଡ଼େ। ତ ଦେଖୁନ୍, ଆମେ ସିଧାସଳଖ ଦେଖାମା, ସେ ପାଖେ ବଲଦ ଗୁଟେ ବି ମରି ଯାଇଛେ, ସେ ବଲଦ ପାଖେ ବି ଆମେ ଯିମା, ଦେଖମା କାଣା ବାସ୍ତବିକ ଚିତ୍ର ହେଇଛେ। ଇ ଜଙ୍ଗଲ, ଚିଆର ବେରାତି ଜଙ୍ଗଲ ଭିତରେ ଆପଣ ଦେଖୁନ୍, ଏତ୍କି ଜଙ୍ଗଲ ଭିତରେ ଇଟା ଲୋକମାନେ ନିଆଁ ଜଲେଇଛନ୍ ଆଉ ରାଏତ ଭର ଶୋଉଛନ୍, ନିଆଁ ବି ଜଲେଇଛନ୍। ଇଟା ଆପଣମାନେ ସିଧାସଳଖ ଦେଖୁଛନ୍। ଆଉ ମୋର୍ ସମସ୍ୟାର ସ୍କ୍ରିନରେ ଆପଣମାନେ ସିଧାସଳଖ ଦେଖି ପାରୁଛନ୍, ରାତି ସାରା ଲୋକ ଜମି ତାଙ୍କର ଘର ପାଖରେ ନିକେ ନିଆଁ ଜଲେଇକରି, ଜୁଏ ଜଲେଇକରି ମାନେ ଜଗିଛନ୍। ଆଉ ବଲଦ କେନ୍ ପାଖେ ମରିଛେ ଆମେ ନିଶ୍ଚିତ ଭାବରେ ଦେଖାମା। ଆଉ ଇଟାର ଉପରେ ପ୍ରଶାସନ ଯଦି ଧ୍ୟାନ ନି ଦେବା, ତାହେଲେ ଆଗାମୀ ଦିନରେ ନିଶ୍ଚିତ ଭାବରେ ଲୋକଙ୍କର କ୍ଷୟକ୍ଷତି ହେବା। ଆଉ ଇଟା ମାନେ ବହୁତ ଦୁଃଖର କଥା ଅଛେ। ମୁଇଁ ସିଧାସଳଖ ମୋର୍ ସହଯୋଗୀକେ ଦେଖାବାକେ ଚାହୁଁଛେ ଯେ ଇଟା ଗୁଟେ ବଡ଼ ବଲଦଟେ, ଆପଣ ଦେଖନ୍, ସିଧାସଳଖ ଚିତ୍ର ଦେଖନ୍। ଇ ବଲଦଟା ଯେତେ ବଡ଼ ବଲଦ ଯେ ବଡ଼ ଭାରି ବଲଦ ଅଛେ, 50ରୁ 60 ହଜାର ଅଛେ ବୁଢ଼ା ବୁଢ଼ୀକେ। ତ 50,000 ଇତାର ବିକ୍ରି ହେଇ ପାରିଥିତା, ଏତେ ବଡ଼ ବଲଦ ଗୁଟେ ବଲଦ ହେ, ଗୁଟେ ବୁଇଲକେ ଇଟା ମାରି ଦେଇଛେ ହାତୀ। ହଁ, ଆଉ ଗଲାରେ ଗୋଡ଼ ମାରି ଯାଇଛେ, ଯେନ୍ଟା କି ପୁରାପୁରି ମରି ଯାଇଛେ ଇଟା ପୁରା ଦେଖନ୍। ଆଉ ଇଟା ଇନେ ମାରି ଦେଇଛେ ହାତୀ। ଆଉ ଇଟାକେ ବନ୍ଧା ହେଇଥିଲା କି କେନ୍ତା କରା ହେଇଥିଲା? ହେଁ? ଇଟା ମାରି ଦେଇଛେ ଇଟା। ଦୁଇଟା ଗୋଡ଼, ଗୋଟେ ଗୋଡ଼ ଇଆଡ଼େ ମାରିଛେ ଆର୍ ଗୋଟେ ଗୋଡ଼ ଇଆଡ଼କେ ଦବେଇଛେ। ଇଟା କେତେବେଲେ ପାଖାପାଖି ଏନ୍ତା କରିଥିବା? ମିନିମମ୍ 2 ବଜେ ରାତି। ଆଉ ଇଟା ତ 3 ଦିନ ହେଇଗଲାନ। ତାକର ଘରକେ ଆସୁଛେ, ଆର୍ ହାତୀ ଯେତେ ଉପଦ୍ରବ କରୁଛେ, ଆମେ ଫରେଷ୍ଟ ବାଲେକେ ଫୋନ କରୁଛୁଁ, ଯେତେବେଲେ ହାତୀ ଆସଲେ, ସେତ୍କି ବେଲେ ସେମାନେ ଫୋନ ବି ନାଇଁ ରିସିଭ କରବାର। ତ ହଁ, ଯଦି ଆଜି ଆମର ହଲ୍ ମରିଗଲା କି ମଣିଷକେ ମାରିଦେଲା ବେଲେ ସରକାର ଆମର କିଛି କଥା ନାଇଁ ଶୁନବାର। ଯଦି ହାତୀ ଗୁଟେ ଯଦି ମରି ଯାଇଥିତା ବେଲେ ଏତେ ବେଲେ ଆସିକରି ପୋଲିସ ଆସିକରି ଆର୍ କିଏ କିଏ ଆସିକରି ଇନର ଲୋକକେ ସବକେ ବାନ୍ଧିକରି ନେଇ ଯାତେ। ଜାମକିରେ ଆଜିକେ 3 ଦିନ 4 ଦିନ ହେଇଗଲା, ହାତୀ ଯେନ୍ ପ୍ରକାରେ ଉପଦ୍ରବ କରୁଛେ ଯେ ଆମେ ଘରରୁ ଏକ ତକ୍ ବାହାରି ନି ପାରବାର। ଏଟା ଛାତ ଗୁଟେ ଅଛେ, ଗୁଟେ ଘରର ଛାତ, ସେଥିରେ କେନ୍ତା କରି ଏତେ ପରିବାର ରହିବେ? ତ ଆଉ ତେଣୁ କରି ନିକେ ଆମେ ସରକାରକେ ଆମେ କହୁଛୁଁ କି ଫରେଷ୍ଟ ଡିପାର୍ଟମେଣ୍ଟକେ କହୁଛୁଁ, ଆସ ଆଜ୍ଞା, ଆମକେ କିଛି ସୁରକ୍ଷିତ ଆମକେ ରକ୍ଷା କର ବେଲେ ସେମାନେ ହାତୀ ପଲେଇ ସାରଲା ପରେ ସକାଲେ ଆସୁଛନ୍। ତ ରାତି ଆସିକରି ହାତୀ ଉପଦ୍ରବ କରୁଛେ, ଆର୍ ସକାଲେ ଆସଲେ କାଣା ଦେଖବେ ସେମାନେ କି କାଣା ଆମକେ ରକ୍ଷା କରି ପାରବେ? ତେଣୁ କରି ନିକେ ସେମାନେ ଆମକେ ରକ୍ଷା କରବା ଲାଗି କିଛି ସୁବିଧା କରାଯାଉ ସରକାର ତରଫରୁ। ଇଟା କେନ୍ତା କରି ମାରି ଦେଇଛେ ଇଟା ବଲଦକେ? ଗୁଟେ ଗୋଡ଼ ଇନେ ମାରିଛେ, ପଞ୍ଜରାରେ ଗୁଟେ ଗୋଡ଼ ମାରିଛେ, ଆର୍ ଗୁଟେ ଗୋଡ଼କେ ନେଇକରି ଟଣ୍ଟିରେ ଚେପେଇକରି ମାରି ଦେଇଛେ। ଇଟା ଯଦି ହାତୀ ମରି ଯାତା ବେଲେ କେନ୍ତା ହେତା? ହାତୀ ଯଦି ମରିଗଲେ ଏତ୍କି ବେଲ ତକ୍ ଆମକେ ଇନେ କଥା ବି ନାଇଁ ହେଇ ପାରତୁ। କେତେ ସକାଲୁ ଆସିକରି ପୋଲିସ ଆସିକରି ବାନ୍ଧିକରି ନେଇ ଯାତାନ। ଆର୍ ସିଧା ଚାଷୀ ମାନଙ୍କର ଗୁଟେ ବଲଦ ମରିଛେ, କେନ୍ତା କର? ଚାଷୀର ଗୁଟେ ବଲଦ ମରି ଯାଇଛେ। ଇ ବିଚରା କେନ୍ତା କରି ଆମେ ଚଲମୁ? ଆରୁ ଦାଦନ ଖଟି ଯାଇକରି ହଲ୍ ଗୁଟେ ଆମେ ଘିନିଥିମୁ, କୁକୁରା ଚିଆଁ ଗୁଟେ ଗାଁରେ ଗୁଟେ ଘିନିଥିମୁ ଆମେ, ସେଟାକେ ଯଦି କ୍ଷତି କରି ଦଉଛେ, ତ ତାର ପଦକ୍ଷେପ ବି ସରକାର ନେବାର କଥା। ଚିଆରବେରା ତି ଦେଖାବାକେ ଚାହୁଁଛେଁ, ସିଧାସଳଖ ମୋର୍ ସହଯୋଗୀ ଦେଖାମି, ପୁରା ଜଙ୍ଗଲ, ଜଙ୍ଗଲ ପୁରା ଲାଗିକରି ରହିଛେ। ଆଉ ଇ ଜଙ୍ଗଲ ଭିତରେ ଲୋକ ଜୀବନକେ ବାଜି ଲଗେଇକରି ରହୁଛନ୍, ଆଉ କେନ୍ତା କରି ସେମାନେ ବଞ୍ଚୁଛନ୍, ଆପଣମାନେ ସିଧାସଳଖ ଚିତ୍ର ଦେଖୁଛନ୍। ଆଉ ଏତେ ମୁଇଁ ଦେଖାବାକେ ଚାହୁଁଛେଁ, ଏତେ ବଡ଼ ବଲଦ ଯେନ୍ଟା କି ଦାଦନ ଯାଇକରି ଲୋକମାନେ କିଣିଥିଲେ, ଚାଷ କରବେ, ଚାଷ କଲେ ପରିବାର ମେଣ୍ଟେନ କରବେ, ପରିବାର ପ୍ରତିପୋଷଣ କରବେ, କିନ୍ତୁ ଏତେ ବଡ଼ ବଲଦ ମରିଗଲା, ତାଙ୍କର ପରିବାରର ଆଖିରେ ଆଁସୁ ଅଛେ। ଏତେ ବଡ଼ ବଲଦ ମାରି ଦେଇଛେ, ହାତୀ ମାରି ଦେଇଛେ। କେତେ ଦୁଃଖର ବିଷୟ ଅଛେ। ଉପାନ୍ତ ଅଞ୍ଚଳରେ ସବୁ ଲୋକ, ପରିବାର ଲୋକ ବି ଅଛନ୍। ଇଟା କେତେବେଲେ ମାରିଦେଲା ଗୋ ମା ଇଟା? ମୋର୍ ମା ଜାନବା ଗୋ, ଆମେ ବୁଟଗାଁ। କେତେବେଲେ ମାରିଦେଲା ଗୋ ବଡ଼ ମା ଇଟା? ଏଟା ସଞ୍ଜ ପହରେ ମାରିଦେଲା ବୁଆ। କେତେ ଟଙ୍କା ଦେଇକି ଇଟା ଘିନିଥିଲ? ଏଟା ଦେଇଥିନୁ 50,000। ହଁ। ହଁ, 50,000। ମାରିଦେଲା ପରେ କାଣା ଏବେ ସରକାରକେ କାଣା ଦାବି କରବ? ସରକାର ଇଛନ୍ ତାକର୍ ସେ ହାତୀକେ ଏତେବେଲେ ମାରି ଦେଇଥିଲ ବଲିକରି ଏତେବେଲେ ଆମକେ ସେ ଥାନାକେ ନାଇଁ ସାରତେ ନା। ଆରୁ ଆମେ ଏଟା କେତେ ଦେଶ ଭୁଇଁ ଯାଇକରି ଏଟା ଆମେ, ମୋର୍ ପରିବାର ଯିବେ ବଲିକରି ଆମେ ଯାଇଥିନୁ ଦେଶ, ଆରୁ ଦେଶନୁ ଆସିକରି ଏଟା ହଲ୍ ଘିନିଥିନୁ। ସେ ହଲର୍ ଇଟା ଇଛନ୍ ସେ ମର୍ଡର ହେଇଗଲା, ହାତୀ ଦେଲା ମାରି, ଯେ ହେକେ ହାତୀ ମାରି ଦେଇଥିଲେ। ଏତେବେଲ୍ ସେ ସରକାର, ସେ ଥାନା ବାବୁ ଏତେବେଲ୍ ନଦୀ ଆସିକରି, ସରକାର, ଆମେ ଏତ୍କି ପରିବାର ଅଛୁଁ, ସେ 20 ହରେ ସେ କ୍ଷତିପୂରଣ ଆମକେ ଦେବେ। ଇଟା ଭେଟେନାରୀ VS office ବାଲେ ଆସିଛନ୍ ଇଛନ୍। ହଁ। ନାଇଁ କେଁ? ହଁ। ଭାଇ, କାଣା କହେବେ, ଅଞ୍ଚଳରେ ହାତୀର ଉପଦ୍ରବ ହଉଛେ, ଯେନ୍ଟା କି ଲୋକ ହଇରାଣ ହଉଛନ୍, ଧନ ଜୀବନ ନଷ୍ଟ ହଉଛେ, କାଣା କହେବେ କହନ୍, ଜଙ୍ଗଲ ବିଭାଗ କାଣା କହେବେ? ଜଙ୍ଗଲରେ ଆଜ୍ଞା ହାତୀ ସବୁଦିନ ଅଛେ, ହେଲେ ଆମର୍ ଗାଁକେ ଆସୁଛେ, ଗାଁକେ ଆଇଲେ ଫରେଷ୍ଟ ବାଲେକେ ଫୋନ କରି କରି ହାରି ଯାଉଛୁଁ ଆମେ, ଫରେଷ୍ଟ ବାଲେ ନାଇଁ ଆବାର୍। ଆରୁ ଫରେଷ୍ଟ ବାଲେ ଆମକେ କାଣା କହୁଛନ୍ କି ତମେ ନିୟମ କାନୁନ ଜାନିଛ କେଁ ହାତୀର୍ ବାବଦେ? ଫରେଷ୍ଟ ବାଲା କାଣା ଜାନିଛେ ଆମର୍ ନୁ? ହେଁ? ଆମକେ ମାରିଦେଲେ ନି କେଁ, ସେ ହାତୀ ନି କେଁ, ସେମାନେ ନି ଆସବାର୍ ନା। ହେଲେ ଆମେ ହାତୀକେ ମାରିଦେଲେ ନି କେଁ, ସଲେ ସବେ ଭାଗି ଆସବେ। ଆର୍ ଆମେ ହୁଡ଼ା କୁଦା କଲେ କିନି ତମେ କାଣା ଜାନିଛ ନିୟମ କାନୁନ? ଆମେ କାଣା ଜାନମୁ ନିୟମ କାନୁନ? ବେଲେ ହାତୀ ଯଦି ଇଛନ୍ ମରି ଯାତା ନା ବେଲେ ଅଧିକ ସରକାରୀ ଅଧିକାରୀ ମାନେ ସରକାରୀ, ହଁ, ଅଧିକାରୀ ସବୁ ପଲେଇ ଆତେ, ଫରେଷ୍ଟ ଆମର ଏରିଆ ବଲାଙ୍ଗୀର ଡିଷ୍ଟ୍ରିକ୍ଟ ସବୁ ପଲେଇ ଆତେ। ହଁ। ହେଲେ ଆମେ ମରିଗଲେ କେନ୍ ନି ଆସବାର୍ ନାଇଁ କେଁ? କାଣା କହେବ ସରକାରକେ? ସରକାରକେ କାଣା କହେମୁ? ସରକାର ସବୁ ଜାନିଛେ, ଆମେ ନିୟମ କାନୁନ ତ ନାଇଁ ଜାନବା, ଫରେଷ୍ଟ ବାଲେ ବି ଜାନିଛନ୍। ଆମକେ ଆର୍ କାଣା ଜଣା? ଯେହେତୁ ତମେ ସରକାରକେ ଭୋଟ ଦେଲା ପରେ ସରକାର ହେଇଛେ। ହଁ। ଲୋକଙ୍କର ସରକାର, ଗରିବ ଦୁଃଖୀର ନାଇଁ, ଏବେ ସରକାର ଏବେ ଆମେ ନାଇଁ ଗଢୁନ ଆଜ୍ଞା। ସରକାର କାଣା ଗଢବ? ହାତୀ ଘର ଘରକେ ଆସୁଛେ ଆରୁ ସବୁ କ୍ଷତି, ହେଲେ ଧାନ ଚଉଲ ସବୁ ଜଙ୍ଗଲରେ ଲୋକ ରହୁଛନ୍ ବେଲେ ଜଙ୍ଗଲରେ ତ ହାତୀ ରହୁଛେ, ଏଇଟା ବି ଜଙ୍ଗଲ ପାଖାପାଖି ଅଛେ, ତ ହାତୀ ଆସବା ଏକା, ତ ସେଟାକେ କାଣା କଲେ ଭଲ୍ ହେବା? ଆସବା ଯେ ଫରେଷ୍ଟ ବାଲେ କମ ସେ କମ ଆସବାର କଥା କିନି ଫୋନ କଲେ ବି। ଆରୁ ଫରେଷ୍ଟ ବାଲେ କାଣା କହୁଛନ୍ କି 6-7 ବାଜଲା, ଆଜ୍ଞା, ଇଟା ଲାଇନ କାଟି ଦିଅ, ଲାଇନ କାଟି ଦିଅ। ଲାଇନ ଥିଲେ ଆଜ୍ଞା ଗାଁକେ ନାଇଁ ଆଏତା। ରୁଡ଼େ ରୁଡ଼େ ଏମିତି ଜଙ୍ଗଲେ ତରା ତରା କିନ୍ଦ୍ରତା ଆର୍ ଭାଗତା। ଆରୁ ଘର ଦ୍ୱାର ନି ଭାଙ୍ଗତା। ଆମେ ବି କିଛି କରି ପାରତୁ ଲାଇଟ୍ ଥିଲେ। ଆମେ ଲାଇଟ୍ ଗୁଟେ ଗୁଟେ ନେ କାଣା ଜଲେଇ କରି ହାତୀ ଖେଦି ପାରବ? ଏଟାକେ ପଟେ କି ଦୁଇ ପଟ କେ? 30 ପଟ, 35 ପଟ ଅଛି ଆରୁ ହାତୀ। ଗାଁ ଲୋକ କେ ବି ନି ଡର। କାଣା ଦାବି କରବ? ଏଇଟା କ୍ଷତିପୂରଣ ମାଗମୁ ଆଜ୍ଞା, ସରକାରକେ ମାଗମୁ। ନାଇଁ ହେଲେ ଆମେ ବି କ୍ଷତିପୂରଣ ତାର କରମୁ, ଛାଡ଼ିଦେମୁ ଆମେ ହେଲେ। ତେବେ ଉପାନ୍ତ ଅଞ୍ଚଳରେ ଆମେ ସିଧାସଳଖ ଚିତ୍ର ଆମେ ଦେଖଉଛୁଁ, ଆପଣମାନେ ମୋର ସମସ୍ୟାର ସ୍କ୍ରିନରେ ଦେଖୁଛନ୍। ଆଉ ଇଟା ଏତେ ବଡ଼ ବଲଦ ମରି ଯାଇଛେ, ଯେନ୍ଟା କି ପରିବାର କେନ୍ତା ଦୁଃଖରେ ଅଛନ୍ ଆପଣ ଦେଖୁଛନ୍। ଏ ନାକ୍ ଆଡ଼େ ତାର ବାହାରୁଛେ, ଯେତେବେଲେ ସେ ମରବା ଆଗରୁ ଯେତେବେଲେ ତାର କିଛି ଫେଣ ବାହାରୁଛେ, ମୁଇଁ ସେଟା ବି ଦେଖାବାକେ ଚାହୁଁଛେ, ମୋର୍ ସହଯୋଗୀ ଦେଖାବେ ଯେ ଫେଣ ବାହାରୁଛେ, ଯେନ୍ଟା କି ଅଲମୋଷ୍ଟ ଆମେ ଯଦି ଦେଖମା ପୁରାପୁରି ଜୀବନ ଚାଲିଗଲାନ। ଆଉ ହଁ, ତାର ପଛେ ଯେନ୍ ଭିତରେ ଫେଣ ବାହାରୁଛେ, ଏତେ ବଡ଼ ବଲଦ, ଏଟା ପେଟ ଫୁଲଲା ପରେ ସିଆଡ଼େ ଫେଣ ବାହାରୁଛେ। ଏତେ ବଡ଼ ବଲଦ ଆପଣ ଏଟା ଦେଖୁଛନ୍, ଏଟା ପୁରା ପେଟ ଫୁଲି ଦେଇଛେ, ଏଟା ଏତେ ବଡ଼ ବଲଦକୁ ମାରି ଦେଇଛେ। ଆଉ ତାର ଟଟାରେ ମାରି ଦେଲା ପରେ ନେଇକେ ବଲଦ ମରି ଯାଇଛେ। ଏଟା କେନ୍ ଲୋକ ମାରିଥିବା ବୋଲି ଭାବୁଛନ୍ ଏଟା? ଇଟା ତାର ସେ ପଞ୍ଜରା ହାଡ଼ରେ ରାଇଟ ସାଇଡର, ଖେଇ ସାଇଡର ଗୋଡ଼େ ପଞ୍ଜରାରେ ମାଡ଼ି ଦେଇଛେ। ତାପରେ ହେରା ମାଡ଼ି ସାରିଲା ପରେ ଆର ତାର ରାଇଟ ଗୋଡ଼, ଖେଇ ଗୋଡ଼େ ତାର ବେକେ ମାଡ଼ିଛେ ବଲଦର। ସମ୍ପୂର୍ଣ୍ଣ ଭାବରେ ସାଙ୍ଗେ ସାଙ୍ଗେ। ବେଲେ ଆମେ ଯଦି ଦେଖମା, ଯଦି ଇଟା ହାତୀ ଯଦି ମରି ଯାଇଥିବା ବେଲେ କେନ୍ତା ହେତା? ହାତୀ ମରି ଯାଇଥିଲେ ତ ସାର୍, ଏବେ ଆମର ଗାଁ ଲୋକକେ ଆମର ପ୍ରଶାସନ, ପୁଲିସ ପ୍ରଶାସନ, ଜଙ୍ଗଲ ଡିପାର୍ଟମେଣ୍ଟ ପ୍ରଶାସନ ଆସିକରି ବହୁତ ଅନ୍ୟାୟ ଅତ୍ୟାଚାର କରି କେତେ ଲୋକ ଜେଲ ଫେଲ ନିକରି ଏଇଟା କରି ସାରିଦେନା। ଆର୍ ଆମର ଚାଷୀ ମାନଙ୍କର ବଲଦ ମରିଗଲେ? ଚାଷୀ ବାଲିକର ଆମର କେତେ ଦାଦନ ଯାଇକରି, କେତେ ପରିଶ୍ରମ, ଅକ୍ଳାନ୍ତ ପରିଶ୍ରମ କରି କରି ହଲ୍ ବଲଦ ଗୁଟେ କିଣି କରି ଜଙ୍ଗଲରେ ଆମେ ଆଦିବାସୀ ଲୋକ ଆଜ୍ଞା ବସବାସ କରି କରି ରହୁଛୁଁ। କିନ୍ତୁ ଆଜି ଆମର ଏତେ ଲକ୍ଷ ଲକ୍ଷ ଟଙ୍କା, ବର୍ତ୍ତମାନ ଆପଣ ନିଜେ ଦେଖିଲେ, ଲଗଭଗ 8-10 କୁଇଣ୍ଟାଲ କପାକେ ବରବାଦ କରିଦେଇଛେ। ଚାଉଲ ଥିଲା, ଯେନ୍ଟା କି ପଞ୍ଚାୟତରୁ ଚିନି ଆନିକରି ଖାଉଥିଲେ ଚାଉଲ, ସେ ଚାଉଲ ଥିଲା, ଧାନ ଥିଲା, ବହୁତ ଜିନିଷ ତାର ମାନେ ଦେଖିକରି ଦେଖଲା ଲୋକର ଆଖିର ଧାରା ବହି ଯାଉଛେ। ଇ ବଲିଆ ତାର ମାନେ ହାତୀ ଉପଦ୍ରବ କରୁଛେ, କିନ୍ତୁ ପ୍ରଶାସନ ଫରେଷ୍ଟରକେ କଲ୍ କଲେ ରାତିରେ ସୁଇଚ ଅଫ୍ ବୋଲୁଛେ, ଦିନ ବେଲେ ସକାଲ ପେଲେ ସେମାନେ ଦେଖି ଆସୁଛନ୍। କିହେ କାହାର କଥା ଶୁନବାର୍ ନି। ତମେ କାଣା ଜାନିଛ ହାତୀ ବାବଦରେ ବୋଲସନ୍। ତାପରେ ଏବେ ବି କହେଲୁ ଆମେ ହାତୀକେ ଟିକେ ଭଗା ପଲାବାର ଚେଷ୍ଟା କରୁନ୍ ଆଜ୍ଞା, ଖେଦବାର ଚେଷ୍ଟା କରୁନ୍ ବୋଲା ପରେ ହାତୀକେ ଆମେ ଦେଖଲେ ତ ଖେଦମୁ ଆଜ୍ଞା। ଫରେଷ୍ଟ ବାଲେ ନି ଦେଖବା ବେଲେ ଆମେ ଗାଁ ଲୋକ ଯାଉମୁ କି ହାତୀକେ ଆର୍ ଖେଦମୁ? ତ ଇଟା ଆମେ ହେଥିର୍ ଲାଗି ରିକ୍ୱେଷ୍ଟ କରୁଛୁଁ। ଆମର ଆଡ଼ୁ ଅଭିଯୋଗ ଏ ଯେ ସଦାବେଲେ ଆମର ବନ ବିଭାଗ ଡିପାର୍ଟମେଣ୍ଟ ହାତୀକେ ଇନୁ ବିଦାୟ କରୁ, ତେବେ ଯେ ଆମେ ଭଲସେ ରହିପାରମୁ। ନାଇଁ ହେଲେ ଆଜି ତ ଯେନ୍ ଭଲିଆ ଇ ଘରକେ ଘେରି ଯାଇଥିଲେ ହାତୀ ରାତିରେ, ତ ଇ ମାନେ ବି ଘରର ପରିବାରକେ ସବୁ ଦଲି ଚକଟି କରି ବରବାଦ କରିଦେବାର କଥା। ଭାଗ୍ୟବଶତଃ ବଡ଼ କଥା ହେ ଯେ ଇମାନେ ତାକର ପରିବାର ବଞ୍ଚି ଯାଇଛନ୍। ମାନେ ସୁରପାଲରେ ବି ଘିଚୁଥିଲେ, ଏମାନକେ ଚେଷ୍ଟା କରୁଥିଲେ, ସ୍ଲାବ ଉପରେ ଯେତେ ପରିବାର ଗୁଟେ ଠାନେ ଥିଲେ ଯେ ଘିଚି ନି ପାରଲେ, ଭାଗ୍ୟବଶତଃ ଇମାନଙ୍କର ଭାଗ୍ୟ ବଡ଼େ, ନି ତ ପରିବାରକେ ବି ଦଲି ଚକଟି କରି ଆଜି ଖେଇ ଦେଇଥିତେ। ଯେ କାଣା ସରକାରକେ ଦାବି କରବେ? ସରକାରକେ ଦାବି ଆଜ୍ଞା, ଏତେ କ୍ଷତିପୂରଣ 3-4 ଲକ୍ଷରୁ ଏବଭ ଅଧିକା ବି ହେଇପାରେ। ଏତ୍କି କ୍ଷତିପୂରଣ ଇ ଆଦିବାସୀ ପରିବାରେ ଦେଶ ବିଦେଶ ଯାଇକରି କମେଇ କରି ଚଲୁଛନ୍, ତ ଇଟା ଆମର ଆଡ଼ୁ ବନ ବିଭାଗକେ ଆଉ ଆମର ଓଡ଼ିଶା ସରକାରକେ ଆମର ଆଡ଼ୁ ଦାବି ଯେ ଇ କ୍ଷତିପୂରଣଟା ଦେଲେ ଇ ପରିବାର ଆଗାମୀ ଦିନରେ ଉପକୃତ ହେଇପାରବେ ବୋଲିକରି ଏତ୍କି ମୋର ଆଡ଼ୁ ମୁଇଁ କହୁଛେଁ। ଆମେ ସିଧାସଳଖ ଆମେ ତୃଣମୂଳ ସ୍ତରରେ ଅଛୁ, ଯେନ୍ଟା କି ଲୋକ ଅଭିଯୋଗ କରୁଛନ୍ ଯେ ହାତୀ ଖେଦବାଟା, ହାତୀ ଘଉଡ଼ାବାଟା ଦାୟିତ୍ୱ ହେଲା ଫରେଷ୍ଟ ବାଲେକର, ଜଙ୍ଗଲ ବିଭାଗର। ତ ଯେତେବେଲେ ସାଧାରଣ ଜନତା ଯଦି ହାତୀକେ ଯଦି ମାରିଦେବେ, ସାଧାରଣ ଜନତା ଯଦି ତାକୁ ଯଦି ଆଟାକ୍ କରିଦେତେ ବେଲେ ମରିଯାତା ବେଲେ ସେ ପାଖକେ ଗାଁକେ ପ୍ରଶାସନ ଏତେବେଲ ପୁରା ଆସିକରି ଗାଁ ଲୋକକେ ହଇରାଣ କରିକରି ଜେଲ ପଠେଇ ଦେତା ନା। ମୁଇଁ ସିଧାସଳଖ ଇଟା ଚିତ୍ର ମୁଇଁ ଦେଖାବାକେ ଚାହୁଁଛେଁ। ଇଟା ଗୁଟେ ଜେଡେ ବଡ଼ ବଲଦ ଇଟା ମରି ଯାଇଛେ, ଯେ ଇ ବଲଦ ପାଖେ ଯଦି ହାତୀ ମରିଥିତା ବେଲେ ଇ ଲୋକେ ଗଦା ଗଦା ଲୋକ, ପ୍ରଶାସନ, ପ୍ରଶାସକ ବ୍ୟବସ୍ଥା ପହଞ୍ଚି ପାରତା। କିନ୍ତୁ ବାସ୍ତବିକ କ୍ଷେତ୍ରରେ ଜଣେ ସାଧାରଣ ଗୁଟେ ଗରିବ ଲୋକର ଚାଷୀର ଯଦି ବଲଦ ଯଦି ମରି ଯାଇଛେ, ସେ ପାଖେ ଏବେ ତକ୍ କୌଣସି ପ୍ରଶାସନ ନାଇଁ ଆସବାର୍ ତାଲ। ତ ଇତାର ପ୍ରତି ଆଗାମୀ ଦିନରେ ଯଦି ଇତାର ପ୍ରତି ଯଦି ନ୍ୟାୟ ନି ଦେବେ, ପରିବାର ପ୍ରତି ନ୍ୟାୟ ଯଦି ନି ଦେବେ, ଆର୍ ପରିବାର ପ୍ରତି କ୍ଷତିପୂରଣ ଯଦି ନି ଦେବେ, ଲଗାତାର ଆମେ ପ୍ରଶାସନର ବିରୋଧରେ ଖବର ପ୍ରସାରଣ କରୁଥିମୁ, ପ୍ରଶାସନକେ କହୁଥିମୁ, ଲୋକଲୋଚନକେ ଆଣୁଥିମୁ। ଆଉ ନିଶ୍ଚିତ ଭାବରେ ଏଇ ଅଞ୍ଚଳରୁ କେବେ ହାତୀ ଯିବା, ଆଉ ଆଗାମୀ ଦିନରେ ଜଙ୍ଗଲ ବିଭାଗ ସଚେତନ ହେବେ, ଜଙ୍ଗଲ ବିଭାଗ କେନ୍ତା କରି ଘଉଡ଼ାବେ, ଆଉ ଆଗାମୀ ଦିନରେ ତାର ଉପରେ କେନ୍ତା କରି ଜନଜୀବନ ମାନେ ଭଲ କରି ରହେବା, ସେ ତାର ଉପରେ ଆମେ କାମନା କରୁଛୁ। ଗୋଟେ ବଲଦକୁ ହାତୀ ମାରି ଦେଇଥିବା ଅଭିଯୋଗ ହେଇଛେ। ଆପଣ ବି ଭିଏସ୍ ଅଫିସ ତରଫରୁ ଆପଣ ତୁରେକେଲାରୁ ଆଇସନ୍, କାଣା କହିବେ ଏବଂ ପରିବାରକୁ କେନ୍ତା କରି କ୍ଷତିପୂରଣ ହେବା? ଯେହେତୁ ଆମେ ଗୋଟେ ଖବର ପାଇଲୁ ଯେ ଏମିତି ଉପାନ୍ତ ଅଞ୍ଚଳରେ ଗୋଟେ ବଲଦକେ ହାତୀ ମାରି ଦେଇଛେ। ଆଜ୍ଞା। ଆମେ ଇହାଦେ ଏଟାର ପୋଷ୍ଟମର୍ଟମ ଏକ୍ଜାମିନେସନ କରମୁ, ଆଉ ଯେନ୍ଟା ଆମର ରିପୋର୍ଟ ବାହାରବା, ସେ ହିସାବରେ ଗଭର୍ଣ୍ଣମେଣ୍ଟ ତରଫରୁ ଯାହା ଯେନ୍ତା କରିହେବା ସାହାଯ୍ୟ, ଆମେ ଚେଷ୍ଟା କରବୁ ଲୋକମାନଙ୍କୁ ସେଟା ମିଲୁ ବୋଲି। ସାର୍, ହାତୀ ଅଞ୍ଚଳରେ ଗାଈ ବଲଦକେ ମାରି ଦଉଛେ, ଜନଜୀବନ ନଷ୍ଟ କରୁଛେ। ଦେଖୁନ୍, ତ ଏତାର ଉପରେ କାଣା କହିବେ? ଯେହେତୁ ଏଇଟା ଗୋଟେ ଜଙ୍ଗଲୀ ଅଞ୍ଚଳ, ହାତୀମାନେ ଇନକେ ଆସବେ। ଏଇଟା ଯେନ୍ ଜାଗାରେ ମାନେ ଲୋକମାନେ ବସିଛନ୍, ଇ ଜାଗାଟା ଜଙ୍ଗଲ ଭିତରେ ଯେହେତୁ ରହୁଛେ, ହାତୀମାନେ ଯେନ୍ତା ହେଲେ ବି ଆସବେ, ଇ ବିପଦ ତ ସଦାବେଲେ ରହେବା। ରହେବା, ହଁ। ଲୋକମାନଙ୍କୁ ଏଇଟା ମୋର ଏଇଟା ରହେବା, ମାନେ କାଣା କହେସନ୍ ଏଇଟା ଆମର ଯେନ୍ ସତର୍କ ରହେବାର୍ ଲାଗି ଗୋଟେ ଉପଦେଶ ରହେବା ଯେ ଲୋକମାନେ ଟିକେ ସତର୍କ ରହୁନ୍, ତାଙ୍କର ଗାଈ ଦାମୁନ ମାନକେ ଏନ୍ତା ବାନ୍ଧି କରି ରଖି ଦେଇଥିଲେ, ଏଇଟାକେ ଏନ୍ତା ଅସୁବିଧା ହେଲା, ସେ ଜିନିଷ ଟିକେ ଯେତେ ସମୟ ଯାଏଁ ହାତୀମାନେ ଇନ ଅଛନ୍, ସେମାନଙ୍କୁ ତାଙ୍କର ଜୀବନ ବଞ୍ଚାବାର ଲାଗି ଗୋଟେ ସୁଯୋଗ ମିଲବାର କଥା। ଏଇଟା କେତେ ଦିନ ଭିତରେ କ୍ଷତିପୂରଣ କାଣା କିଛି ଆସର ହେଇପାରବା? ଦେଖୁନ୍, ଆମେ ତ ଆଜି ଆମର ଯେନ୍ କାମ ଅଛେ, ଆମେ ଏଇଟା କରିଦଉଛୁ। ସରକାରୀ ଯେନ୍ ତାର କଲକବିଜା ଅଛେ, ତାର ହିସାବରେ ଚାଲବା। ଏମାନଙ୍କୁ ଯେନ୍ଟା ସାହାଯ୍ୟ ମିଲବାର କଥା, ଉଚିତ ଯେନ୍ଟା, ସେମାନେ ଯେନ୍ତା ହେଲେ ପାଇବେ। ଇଟା